ନେକ୍ସଟ ଆମେ 19 ନମ୍ବର କ୍ୱେଶ୍ଚିନ୍ କର୍ମା। କାଣା କହିଛେ? Cost of 11 pencil is equal to the selling price of 10 pencil. Find the loss or profit percent if 10 pencil are sold. ଯଦି 10ଟା ପେନସିଲ୍ ବିକା ଗଲା ବୋଲେ କହ ବୋଲଛେ। ଓକେ, ତ କାଣା ଅଛେ? କଷ୍ଟ ପ୍ରାଇସ୍। ମନେକର କାଣା କରବ? CP ବୋଲେ କଷ୍ଟ ପ୍ରାଇସ୍ ଅଫ୍ କାଣା? 11 ପେନସିଲ୍। 11 ପେନସିଲ୍ର ଦାମ କେତେ ଆମେ କହେମା? ତାର ଦୁଇ ଜଣ ଲସାଗୁ କରିଦେମା, ଯେନ୍ 11 ଆର୍ 10 ଯେନ୍ଟା ଥିବା, 11 10 କେନ୍ତା 110 ହେସି, 110। ତ CP ଏକ ପେନ୍ର କେତେ ହେବା? କେତେ ହେବା? ହରଣ ହେବା ଏଟା, ହରଣ ହେବା କି 11? ହରଣ ହେଲେ କେତେ ହେବା? 11 ଦଶା 10। ତ 10 ହେବା ଆମର୍ ଗୁଟେ ପେନ୍ର ଦାମ। ଓକେ, ନେକ୍ସଟ କାଣା ଅଛେ? ନେକ୍ସଟ ହେଲା SP ବାହାର କର୍ମା। SP ଦେଇଛେ, SP ଗୁଟେ କେତେ? SP of 10ଟା ପେନସିଲ୍ ଅଛେ, 10ଟା ପେନସିଲ୍କେ, 10ଟା ପେନସିଲ୍, ଓକେ, 10ଟା ପେନସିଲ୍ର ଦାମ ହଉଛେ ଆମକୁ କେତେ ଦେଇଛେ? ଆମେ ସେ 110 ନେମା। ତ SP ବୋଲେ ସେଲିଂ ପ୍ରାଇସ୍, ଗୋଟେ ପେନସିଲ୍ର ଦାମ କେତେ ବାହାର କର ବୋଲଛେ। ତ 110, 10ଟା ଗୁଣ ହଉଛେ, ହରଣ ହେବା, ତ ହରଣ କେତେ ହେବା? ଆମର 11 ହେଇଯିବା। ତ SP ବାହାରଲା ଆର୍ CP ବାହାରଲା। SP ଗୋଟେ ଦାମର ମୂଲ୍ୟ ହେଲା 10, CPର ମୂଲ୍ୟ, ଆର୍ SPର ମୂଲ୍ୟ ଦାମ ଗୋଟେ ପେନସିଲ୍ର ଦାମ ହଉଛେ 11। ଦୁଇଟା ସମାନ ହେସି ବୋଲି କହିଛେ। କେତେ ହେସି ବୋଲଛେ? ଦୁଇଟା ସମାନ ହେସି ବୋଲି କହିଛେ। ଓକେ। ତ କାଣା କହିଛେ ଆମକା? ପ୍ରଫିଟ୍ ହେଲା କି ଲସ୍ ହେଲା? ତ ଆମର ପ୍ରଫିଟ୍ ହେଲା, 11ଟା ଯେହେତୁ ହେଲା, ଲାଭ ଆମର ହେଲା। ତ କେତେ ହେଲା ଲାଭ? 1 ହେଲା। କେତେରୁ ହେଲା? ଆମର 10ରୁ ହେଲା, 10ଟା CPରୁ। କେତେ? 10 ଇଣ୍ଟୁ ପରସେଣ୍ଟେଜ, କାରଣ ପରସେଣ୍ଟେଜ ବାହାର କର ବୋଲଛେ, 100 ଗୁଣନ କର୍ମା, ତ କାଟା ଛାଟା କର୍ମା, 10 ଦଶା 100, ତ 10% ହେଲା ପ୍ରଫିଟ୍ ହେବା ଆମର ରାଇଟ୍ ଆନ୍ସର୍। ତ 10% ଦେଖ କେନ ଅଛେ ଯେ 10% ପ୍ରଫିଟ୍, 10% ପ୍ରଫିଟ୍ ହେଲା ରାଇଟ୍ ଆନ୍ସର୍ ହେବ, ଏ ହେଲା ରାଇଟ୍ ଆନ୍ସର୍। Okay, next.